କରି ହେଲେ ପଇସା ଦୁଇଟା ଆନମି ଯେ ତେଲ୍ ତୁଲା କରି ଆନି କରି ରାନ୍ଧମି ଆଉ ମୋର୍ ଗହେତାକେ ଖାଇକେ ଦେମି। କିଛି ତ ତାର୍ କାମ୍ ବୁତା ନି ନ, ଖାଲି ଖାଇଲା, ପିଇଲା, ଶୁଇଲା। ହେଥିର୍ କାଏଁ ଶଲା ଭସ୍କ ହେଇଗଲା। ଦେଖ ତ, ଦେଖ ତ, ଏରଥି କୁଡ଼ା ଦେବୁ କହିଥିଲି, ହେଟା ବି ନି ଶୁନଲା ଯେ। କାଣା ଆଉ କହେମି ଗହେତାକେ? ଆ ନ ରେ ଲୁଇସିଏନ୍ ଜଲଦି। ରହ ଗୋ, ଯାଉଛେଁ। ତୁଇ ଗୁଟେ ଇଦିଆ। କାଣା ହେଲା? କାଣା ହେଲା ନି, ଇଟାକେ ଦେଖ। ହଁ, ଦେଖୁଛେଁ। ପକରଲୋ। ହଁ। ଶୁନ୍ ତ। କହ। ହଁ, 4-5 କେଜି ବାହାରି ଯିବା ଦେଖେ ଲାଗୁଛେ। ହେ ଗୋ, ବଢ଼ିଗଲାନ। ହଁ। ହାୟ ଗୋ, କେତେ ବଢ଼ିଆ ଅଛେ। ହଁ। ଯା ଟୁଲ, ବିକିକି ନେବ। ଆଁ? ମୁଇଁ ବିକବି? ବେଲେ କିଏ ବିକବା, ମୁଇଁ? ଆରେ, ତୁଇ ତ ଜଲି ଯାଉଛୁ, ତୁଇ ଯିବୁ ନା ୟାର, ମୁଇଁ ଫେରି ଗୁଟେ ବିକି ଯିବି କେଁ? ମୋର୍ ଇଜ୍ଜତ ଗୁଟେ ନି ସରି ଯାଏ। ବଢ଼ିଆ, ବଢ଼ିଆ। ତାର୍ ମାନେ ମୁଇଁ ଡେଲି ବିକୁଥିବି, ଆଉ ପଇସା ଆନିକରି ତତେ ଧରଉଥିବି, ଯଦି ପିଉଥିବୁ ଗାଡ଼ସୁଆ ନେ ହେଲେ। Yes darling, କେନ୍ତା ଜାନସୁ? ଗାଡ଼ସୁଆ ନେ ହେଲେ। ଆଁ? କାଁ ହେଲା ଗାଡ଼ସୁଆ? ଶୁନ୍ ତ, ମୁଇଁ ଆରାମ ସେ 30 ଟଙ୍କା ଅଛେ ଦେଖେ ଲାଗୁଛେ ଅଣ୍ଟା ଥି ଯେ, ହେ ଟଙ୍କା 30ଟା ଦେ ତ, ମୁଇଁ ଟିକେ ଖାଲି ବୁଲିକିନା ପଲେଇ ଆସି, ଏଇଟା ଟୁଲି ଥା। 30 ଟଙ୍କା ଦେମି, ତୁଇ ବୁଲି କରି ମସ୍ତ ପଲେଇ ଆଇବୁ ନା? ହଁ। କେତେ ବଢ଼ିଆ ଦେଖ ତ। ଆରେ ମୋର୍ ଝରନା ୟା ଟାକିଛେ ନା ହେନେ, ତୁଇ କେନ୍ତା ନି ବୁଝୁ? ନା ବୋ ଗାଡ଼ସୁଆ। ଓ ଗାଡ଼ସୁଆନ୍। କେନ୍ ଦିନ ନି ପିଇଲେ ନି ମର୍ ଯାଉ କେଁ କହ ତ? କା, ହେଟା ମେଡିସିନ ରେ ବେଡ଼ି, ରନ୍ଧା ପିଇବୁ କି ନି? ଡକ୍ଟର ବି କହୁଛେ ରନ୍ଧା ଟିକେ ଟିକେ ପିଇବାର କଥା ମାସେ ଥି ହେଲେ। ତୁଇ ତ କେନ୍ସିଟା ନି ଜାନଲୁ, ଘର ଦୁଆର ଜାନଲୁ ନା, ଛୁଆ ପିଲା ଜାନଲୁ ନା, ମତେ ଜାନଲୁ। ଚାଲ୍ ବେ, ଘର ଦୁଆର କସି, ଘର ଦୁଆର କାଁ ହେବା? ଏଖେନ୍ ଏକଡ଼େ ବିକି ଦେବି ନା, ପଇସା ଅଖାଲ ଖାଲେ। ତୁଇ ମତେ ପଇସା ଦେଖଉଛୁ, ତୁଇ ପଇସା। ଏଖେନ୍ ବିକବୁ ନା? ହଁ। ଯା ବିକି ଦେବୁ ଯା। ଆଉ ପଛେ ତୋର ଫ୍ୟୁଚର ଥିକା ଭିକ୍ ମାଙ୍ଗବୁ, ଗାଡ଼ସୁଆ ନେ ହେଲେ। ହେଥି ଲାଗି ନି ବିକବାର ନା ଡାର୍ଲିଂ, ତୁଇ 30 ଟଙ୍କା କେ ଦେ ନ ୟାର। ନି ଦିଆ ମୁଇଁ। ଯିସୁ ବଲେ ପଲା। ଦେ ନ ଗା। ନି ଦିଆ କହିଲି ପରେ। ଆଚ୍ଛା, 30 ଟଙ୍କା କେ ନି ତ, ମଙ୍ଗଳସୂତ୍ର କେ ହେଲେ ଦେ। ହେ ବୁଆ, ଦେଖ ତ, ଦେଖ ତ, ଦେଖ ତ, ଗାଡ଼ସୁଆ, ତୋତେ ଲାଜ ସରମ ନି ଲାଗବାର ବୋ? କାଁ ହେଲା? ମଙ୍ଗଳସୂତ୍ର ଦେବି ତୋତେ ମୁଇଁ? ହଁ, ଗହନା କରିଦେମା। ଏ ଭଗବାନ, ତୁଇ ମର୍ ଯା ନହେଲେ ଯା, ମର୍ ଯିବୁ ଯା। କାଁ ହେଲା ମରବି? ଗହନା ଦେଇଦେମି ଏଇଟା ମୁଇଁ। ତୁଇ ମରବୁ ବେଲେ ଗହନା ଦେମି, ତୁଇ ନି ମରବା ଯାକର ନି ଦିଆ ମୁଇଁ। ଓହୋ, ବେଲେ ମୁଇଁ ମରି ଯାତି, ବେଲେ ତୋର ଗ୍ରୁପ ପଇସା ଛାଡ଼ ହେଇଯାତା। ବେଲେ କେଡ଼େ ସୁନ୍ଦର ଖୁସି ଥି ରହେତୁ ନା? ଆଉ? ତତେ ତ ମତେ ହେ ଝରନା ସାଙ୍ଗେ ଘେଲ ଡାଉଟ ଲାଗି ଯାଏସି ଯେ। ହେ ଡାଉଟ ଟା କିନି କ୍ଲିୟର ହେଇତା ହେଲେ ଭଲ୍ ଲାଗତା, ବୁଝଲୁ ତ? କାଁ ହେଲା ଯେ? କାଁ ହେଲା ଯେ? ତୋ ଛଡ଼ା ତାକେ ବିହା ଥିଲେ ମୁଇଁ ବହୁତ ଖୁସି ରହିତି। ହେ, ମାକଡ଼ ମୁହାଁ କି? ଯା ମୁହାଁ ଥୋ, କାଁ ଅଛେ? ଅଲଗା ଲୋକର ପଇସା ପିଉଛେ, ନିଜର ପଇସା ଇନଭେଷ୍ଟ ନି କରବାର। ପଇସା? ଶୁଣ, ଝରଣାର କଥାଟେ କହିଦେବି। ଏ ବା ନି, ନି, ଅଗୋ, ଦେଖ ତ, ଦେଖ ତ, ଦେଖ ତ। ନୁନ୍ ଘିନବାର ଲାଗି ରଖିଥିଲି ଗୋ ହେଟା ଗୋ। ଏ, ପଛେ ନୁନ୍ ଘିନମା ନ। ଆ, ଗାଡ଼ସୁଆ ତତେ ଗହତ ପାନ୍ ପିଆମି। ଛି, ଛି, ଛି। କାହିଁ ମୁଇଁ ବିହା ହେଲି ତାକେ ମତୁଆଲ ଗୁଟେ କି ଯେ ସାଧି ମାରିଦେଲା ନ, ଘରେ ଖୁରି ଗିନା ତକ୍ ବି ନି ନ, ହେଟା ବି ବିଚି ଖାଇଦେଲା ନ। କାଣା କରସି ତାର କିଏ ଦେଖିଛେ ବୁଆ? ଇଟା ହେଲେ ତୁଲସୀ ଆଉ ବିକମି ଆଉ ଦୁଇ ପଇସା ହେଲେ ଆନମି। గిది గిని గిందాక దాగడి. గిది గిని గిందాక దాగడి, గిందాక దాగిని ధనాగిని. గిని దాడగిని, గిని దాడగిని. ଡୁବ୍ ଡାବ୍, ଡୁବ୍ ଡାବ୍। ଆଏ, ଶୁନ୍ ତ। ହଁ, କହ। ସରକାର ଏନ୍ତା ବଢ଼ିଆ ରାସ୍ତାଟେ କେବେ ବନାଲା ଗା? ଏଥର ବନଉଥିଲେ ଯେ ଏଟା ବନେଇଛି। କଂକ୍ରିଟ ଟେ ଅଛେ। ମତେ ଧରେଇ ଦେଲୁ ଧନ ଦେଶୀ ବିଲାସ। ରସବତୀ ବିଲାସ। ରସବତୀ। ତୁଇ ମତେ ଅଧା କିଲୋମିଟର ନୁ ରସବତୀ ବିଲାସ, ରସବତୀ ବିଲାସ କରି ମୋର୍ ନିଶା ପଟେଇ ଦେଲୁ ନ, ମା କସମ ଇଏ। ଏ ଦାଦା। ଆଁ? ତୁଇ ପଦେ ଉଡ଼ା। ମତେ ଉଡ଼େଇ ଲାଗବା? ଆହାରେ ଲରି ମଟର, ଆହାରେ ଲରି ମଟର, ସୁନ୍ଦରୀ ମାଇଝି ସାଙ୍ଗେ କଲିଆ ଭର। ହେନ୍ତା ନି କହେ। ଆଁ? ବୋଲେରୋ ଗାଡ଼ିକେ ଟ୍ରାକ୍ଟର ଡ୍ରାଇଭର। ଏ ବା ଟ୍ରାକ୍ଟର ଡ୍ରାଇଭର, ମୋର୍ କନିଆର୍ କିଏ ହେବ ବର? ଆରେ ମୋର୍ କନିଆର୍ କିଏ ହେବ ବର? ମା କସମ, ଇଟା ତୋର୍ ଘରେ କେ? ଇଟା ମୋର୍ ଘର୍ ନୁହେଁ, ଇଟା ତୋର୍ ଘରେ। ବୋଲେ ତୁଇ କାଁ କରି ଦିଆଇଛୁ? ତୋର୍ ସାଙ୍ଗେ ଆଇଛେ ପରେ। ତୁଇ ସତ୍ କହ ନା, ମୋର୍ କନିଆକେ ଭଲ୍ ପାଏସୁ? ନି। ପାଏସୁ? ତୁଇ ବି ଦାଦା ପିଇଦେଲେ ଟିକେ କାଁ କାଁ କଥା କହିଦେସୁ, ଦେଖ ତ। ବେଲେ ଯା, ଯା, ମୋର୍ କନିଆ। ଇଆଡ଼େ ଯାଏବି। ହଁ, 30 ଟଙ୍କା। କନିଆ ବର ଅଛେ କାଜେ ଗାଇନି। ଗାଁନୁ ଆଇଲୁ, 30 ଟଙ୍କା ରଖିଥିଲି, ହେଟାକେ ବି ନେଇକରି ମଦ ପିଇଦେଲୁ। ହେଁ? ମୁଇଁ ଯେ ନୁନ୍ ଘିନମି କହୁଥିଲି, ରହ, ଯାଉଛେ ରହ। ଅର୍ଷ। ଆ, ଜଲଦି ଆ। ଅର୍ଷ, ହେଁ? କାଁ ହେଲା ରେ? କାଁ ହେଲା ପିଟି ମରୁଛୁ? କାଏଁ ନାଇଁ ପିଟବି? ତତେ ତ ମାରି ଦେବାର କଥା। ଶୁନ୍ ତ, ପଛେ ମାରବୁ ନ। ହଁ। ହ୍ୟାଲୋ କହ। ଗଡ, କାଣା କରୁଛୁ ତୁଇ? କାଣା କରୁଛୁ, ହେଁ? ତୋର୍ ବହେନ୍ ଫୋନ୍ କରିଛେ, ମୋର୍ ଶାଲୀ, ହ୍ୟାଲୋ କହ ନ ୟାର, ତୁଇ ହ୍ୟାଲୋ କହ ନ। କାଁ ରକମ କରୁଛୁ ବୋ, କାଁ ରକମ କରୁଛୁ? ଇ 30 ଟଙ୍କାର ମୋହ ତୋର୍ ମୁଡ଼େ ଚଢ଼ିଗଲା। ହେଁ? ଆରେ, ମତେ ପଛେ ହୁଡ଼ବୁ ୟାର, ରୁକ୍, ଦଉଛେ ରୁକ୍, ହ୍ୟାଲୋ କହ। ଚପଲ ଆଏ ରେ ଗଡ଼ସୁଆ, ଚପଲ ଆଏ। ଏଟା ଚପଲ ବେଲେ ମୁଇଁ ରାସ୍ତା ସାରା କାହାର ସାଙ୍ଗେ କଥା ଲାଗତେଲ୍ ପଲେଇ ଆଇଲି। ତୋର୍ ବୁଆ ସାଙ୍ଗେ କଥା ଲାଗୁଥିଲୁ, ତୋର୍ ବୁଆ। ଗଡ଼ସୁଆ ନେ। ବାପା। କୁକୁର ଥାଇକିନା ବି ତମର୍ ସାଙ୍ଗେ କଥା ଲାଗୁଛେ ବାବା ଏତେ ବେଲୁ। ଏ ବାବା। ନାଟକ ହେଇଗଲା। ନାଟକ ହେଇଗଲା। ନାଟକ ହେଇଗଲା। କାଁ ହେଲା? କାଁ ହେଲା? ଫୋନ୍ ଥିଲା, ଫୋନ୍ କେ ତ ବିକି ଦେଲୁ 20 ଟଙ୍କା ଥିକା। ତତେ ଲାଜ ସରମ ନାଇଁ ଲାଗଲା ବୋ ଗଡ଼ସୁଆ? 2 ହଜାରିଆ ମୋବାଇଲ କେ ତୁଇ 20 ଟଙ୍କା ଥି ବିକଲୁ ଯେ? ଏ ଶୁନ୍ ତ। ଇଏ ପାଗଲ। ଏ, କେତେ ଟଙ୍କା? 20 ଟଙ୍କା ଥି। 20 ଟଙ୍କା ଥି ବିକଲି ବେଲେ, ଏ ବାଢ଼ୁନ୍ କେ ଦେ, ଇଟା 10 ଥି ପଲେଇ ଯିବା, ପ୍ଲିଜ ଦେ ନା ୟାର। ଇଟା ବିକବୁ, ଇଟା ବିକବୁ, ଇଟା ବିକବୁ, ହେଁ? ରୁକ୍, ରୁକ୍ ରେ। କହ। ସୁଖୀ ନି ଯାକେ ଆଣେ ମୁଟେଇ ଖିଆଉ। ସୁଖ ତୁଇ ସୁଖ, ସୁଖ କରି ମରି ଯା। ତୁଇ ଥୁ ଭେ। ଆୟୋ ରେ ମା। ସୁମାଇ ଦେଲା। କାଁ କହୁଥିଲୁ କେଁ? ଝରନା, ଝରନା କାହିଁ ଗଲା? ଝରନା ଝରି ଗଲା ନ। ଆ ତତେ ଝରାମି କେ, ଝରାମି, ବୁଝିଲୁ ତ? ତୁନ୍ ଶାଗ, ତୁନ୍ ଶାଗ, ତୁନ୍ ଶାଗ କାହିଁ ଗଲା, ତୁନ୍ ଶାଗ? ଭାତ ଖାଇବୁ? ଭାତ ନାଇଁ, ହାତେ ଫେରି 30 ଟଙ୍କା ହେଇଥିବା ନା ୟା। କାଣା କହୁଛୁ, ସବୁଦି ଖାଲି ପିଇବାର, ପିଇବାର ନଶା ଚଢ଼ଲା, ପିଇବାର ନଶା ଚଢ଼ଲା। ଗଡ଼ସୁଆ ହେଲେ। ନିଶା ଫଟେଇ ଦେଲା ନ ୟାର, ଇ ମାରି ମାରି। ତୋର ସବୁ ଫଟାମି କେ ନିଶା କଣା। ତତେ ଗୁଟେ ମତେ ବେଶୀ ମାରୁଛୁ, ଦେଖା ନି ଲାଗବାର ୟା। ମାରି ମାରି ମରି ଦେବି ଗଡ଼ସୁଆ, ଜାଣିଛୁ ତ? ରାଣୀ ହେଇଯିବି, ଚଲବା ହେନ୍ତା ରହେମି, ବୁଝଲୁ ନା? ଶୁନ୍ ତ, ଗୁଟେ ହିସାବେ କହେବି କି ନି, ମତେ ଖୁବ୍ ପିଟୁନ, ମୁଇଁ ରଣା ହେଲେ ଚଲବା, ଏଖେନ୍ ତତେ ଲାଗି 30 ଟଙ୍କା ଲାଗି। ଏ ଦାଦା, ହାଁ? ଏଟା କାଣା ହଉଛ ବୋ? ଏଇଟା କିଛି ନି, ଲଭ୍ କରା କରି ହଉଛେ, ତତେ କରବି କେଁ? ଲଭ୍ କରୁଛି ଗଡ଼ସୁଆ ହେଲେ। ମତେ ମାର, ମତେ ମାରତା ହେ ଇ, ମତେ ମାରତା ହେ। ଏ ବହୁ, ଇଟା ପାଲା କରୁଛ କି ଅପେରା କରୁଛ ଗୋ ଘରେ? ଇଟା ଡଁଡ଼ କରୁଛୁ, ଡଁଡ଼। ହଁ, ଇଟାକେ ଦେ, ଲେହେଙ୍ଗାଟେ ଦେ, ନାଚବା ଇ ଭି। ଲେହେଙ୍ଗା କହିଛୁ ତୁଇ ବି, ସେ 30 ଟଙ୍କା ଦାମ ନାଇଁ ପାଇବାର। ଆୟୋ ରେ ମା। ଦେଖ ତ, 30 ଟଙ୍କା ମାଗି ଦେ। ଏ ବହୁ, ଶୁନ ତ। କହ। ନି ରାଗବ ବୋଇଲେ କହେବି। ହଁ, କହ ଜଲଦି। ଟଙ୍କା 50ଟା ଅଛେ ହେଲେ ଦେଇଦେ। 50ଟା ଟଙ୍କା ଦରକାର ତତେ, ହେଁ? ପ୍ଲିଜ ୟାର, ଇଟା ହେଲେ ଦେଇଦେ। 50ଟା ଟଙ୍କା, 50ଟା ଟଙ୍କା। ତୋର୍ ଲାଗି ତ ମୋର୍ ଘଏତା ଏନ୍ତା ପିଇ ପିଇ କରି ବୁଲୁଛି। ଏ, ସବୁ କହେବୁ, ମୋର୍ ଝରନା ୟାର କେ ନି କହେବୁ କିଛି ତୁଇ, ନା ତ ମାର ଦେଗା ତତେ। ମତେ ମାର, ମତେ ମାର, ମତେ ମାର, ଗଡ଼ସୁଆ। ଟିକେ ଟିକେ ଦି ବାରି କୁଦାସି ୟାରି। ଏ ବହୁ। ହଁ? ନି ପିଟ ଗୋ, କେତେ ପିଟବ ମୋର୍ ଦାଦା? ତୁମେ ଗୁଟେ କାମ କର, ତମେ ଡିଭୋର୍ସ ଦେଇଦିଅ, ମୁଇଁ ପଲାମି ଇନୁ। ଏ, ଡିଭୋର୍ସଟା କାଏଁଟେ ବୋ, କାଏଁଟେ? ଏ ଝୁଲାଟେ ଧରିକିନା ଆସିକ। ଏ ବହୁ, ସେ ତମର ସେ ପାଟେନ ଘରେ ଅଛେ, ବସ୍ତାକେ ଆନବ ଯେ ଡିଭୋର୍ସ ଦେବା, ଡିଭୋର୍ସ। ହଁ, ଡିଭୋର୍ସ ଦେବି। କାଣା ଜାନଲୁ କି ନି ଜାନି, ଡିଭୋର୍ସଟା କାଣା ଏଟା? କାଣା? କହ, କାଣା ବୁଝଲୁ ଯେ ହେଟା କହ ତୁଇ? ହଁ, ଚାଉଲ ସେରେ କି 2 ସେର ହେଇଥିବା ହେଟା ନା ହବୁ, ହେଟା ଗୁଟେ କେଁ? ମୁଇଁ ଯେ ତାକର ମା ଘରେ ବେଲ କାଁ କାଁଟା ଆନିଥିବେ ଯେ ହେଟା ଦେବୁ କହୁଛୁ। ଏ ଗଡ଼ସୁଆ, ଛାଡ଼ପତର ନେମି କହୁଛେ ତୋରନୁ। ଛାଡ଼ପତର ବୋଇଲେ ଗଡ଼ସୁଆ ନି ଜାନବାର। ହଁ, କିଛି ନି ହୁଏ, ଛାଡ଼ପତର ଦେମା, ଦେମା, ପୁରା ଦେମା। ହଁ, ହଁ, ପୁରା ଦେମା। ହଁ। ହେ ମୋରଟା ପିଇଛ କି ନି ବୋଇଲେ ହେ ମୋରଟା ବତଉଛେ। ନି ପିଇଲେ ନିଜେ ବତା ତ କି କାଣା ସେ ଛାଡ଼ପତରଟା, ଆଉ ତୁଇ ଗଡ଼ସୁଆ। ହେଁ? ମୋର୍ ଘଏତା ସାଙ୍ଗେ ସଙ୍ଗ ହେଇଥା ନା, ତତେ ବତାମି। ଆଉ ତୁଇ କାଣା ଶୁନଲୁ ରେ? ଗଡ଼ସୁଆ ଚଲ୍, ଘରେ ଚଲ୍। ମାରଲା ହି। ଘରେ ଚଲ୍। ଏ। ଆଗେ ମୋର୍ ବହୂ ନେଇଗଲେ ଯେ, ମୁଇଁ ଆଗେ କେନ୍ତା କରମି ସେ ମିଠୁ ଛାପଟା। ଆଉ ଗୁଟେ ସେ ଭମର ଦୁଲାକେ ସେଟିଂ କରି ଲାଗବା, ନାହେଲେ ପାଉଚ୍ ନି ମିଲେ। ମୁଇଁ ଯିସି। ଏ ବୁଆ, ନା ଗୋ, କାଇଁ କାଣା ଲେଖିଛେ ଯେ ମୁଇଁ ଥାପ୍ ନି ପାଇବାର୍ କାଞ୍ଜେ? ଡାକ୍ତର ତ ଯିବୁ କି ଝାନ୍ତାଟା ଲାଗ୍ସି, ଉଷୋ ପତା ହେ କିଏ ଖାଇପାରେ? ନି, କିଛି ଗୁଟେ ଗଡ଼ବଡ଼ ଅଛେ ଲେଖେ ଲାଗୁଛେ, ନାଇଁ ତ ଏତ୍କି ବଡ଼ କାଗଜ ତ ନି ଦେଗା। ଦେଖା, 3 ଦିନ ହେଲା ନ ବେ, କିଛି ଟିକେ ନିହା ହୁଏ। ନା ଗୋ, ତୁମକେ କାଣା ହେଲେ ମୁଇଁ କେନ୍ତା କରମି ଦୁଇଟା ଛୁଆକେ ନେଇକରି? କେନ୍ ଦି ଯିମି, କାଁ ରହେମି ଆଉ କେନ୍ତା କରମି କହ ତ, ହେଁ? ଡାକ୍ତର ବି କହେଲା, ବଡ଼ ହସ୍ପିଟାଲ ନେ ଆଡମିଟ୍ କରିକି ଲାବା ବଏଲା, ମୁଇଁ ତ ଚିନ୍ତା ଲାଗିଗଲା ନ ମତେ। ତତେ ତ କହୁଛେ ହେତେ ବେଲୁ, ପାଉଚେ ଦେ ଦେ, ତୁଇ ଯେ ଦେଖି। ସବୁବେଳେ ତ ଖାଲି ପିବି, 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 ପିବି ହେଲ ଗୋ। ଦୁଇଟା ଛୁଆର ମୁହଁ କେ ହେଲେ ତ ଦେଖ, ହେଁ? ଖାଲି ନିଜରଟା ଦେଖଲ, ଖାଲି ପିଇଲ ଆଉ ବୁଲଲ। କିଛି ବୁଝୁଛ ଭାଇ ଘରର କଥା? ଏ, ରୁକ୍, ଏଖେନ୍ କିଏ ଗୁଟେ, କାହାକେ ଗୁଟେ କହେମା, ରୁକ୍ ଯିମା, କେତେ କାନ୍ଦି ପକାସି ବୁଆ। ଏ ଦାଦା। ହଁ, ଏ ବୁଆ। ଦାଦା, ବାବୁ, ଇନେ କେନେ କାଁ ହେଲା ଯେ ବଏସଛ? ରୁକ୍ ରେ ଭାଇ, ଏ ବୁଆ ଗୋ। ଆ ଦେ, ଇନେ ବସ୍ ଗା, ଏ ବୁଆ। ଇନେ ବସୁଛେ ନା? ହଁ, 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 ହଁ। ଏ ଦାଦା, ଇନେ ଦାଦା ଆଉ ବହୂ ଖଟେ ବସିକରି କାଁ ବିଚାର କରୁଛ ବୋ? କାଁ କରବୁ ରେ ଭାଇ, ଏ ଆମର୍ ପଞ୍ଚାୟତର ଡାକ୍ତର ଖାଁଟା ଲେଖି ଦେଇଛେ, ତୋର୍ ବହୂ କାନ୍ଦି ପକଉଛି। କହୁଛେଁ ତାକେ, ପାଉଛେ ମାରି ଦେତା କେନ୍ କେନ୍ ଯେ ହେଇଯାତା କହିକରି। ଏ ଦା, ହଁ। ମୁଇଁ ବି ତ ହେଥିର୍ ଲାଗି ଆଇଛେଁ। ହଁ। ହଁ, କାଲିଟା ଟିକେ ଜିମ୍ ଜିମ୍ କରୁଛେ। କନ ବହୂକେ 30 ଟଙ୍କା ଦେବା, ମିଠୁ ଗୁଟେ ମାରିଦେଲେ ମସ୍ତ ଲାଗତା ହୋ ଦାଦା। ଏ ଯେ ହେ କଥା ଠିକ୍ ହେ ଯେ। ହଁ। ଶୁନ୍ ତ। ହଁ। ଟଙ୍କା 1000 ଦେଇଥିତୁ ବେଲେ ଗା ଭାଇ, ଡାକ୍ତରଖାନା ସଥେ ଯାଇଥିତୁ ବୋ। ଏ ଦା, ମତେ 1000 ମାଙ୍ଗସୁ ଯେ, ମୁଇଁ ତ ତୋର୍ ଭରସାତେ ଅଛେଁ ହୋ। ଖାଲି ପିଇବାର ପିଇବାର ଲାଗି ହେନ୍ତା ହେଇଯାଉଛ, ହେଁ? କାଁ କରି ଆଉ ରହେଲୁ, ଭାଗ। ଏ ଦା, ମୁଇଁ ଯାଉଛେଁ ବୋ, ସେ ଫକୀରକେ ହେଲେ କହେବି। 30 ଟଙ୍କା ଲାଗି ଦେଖ ତ, ଭୁଖା କୁକୁର ଦେଖେ ହେଇଯାଉଛି। ଗାଁ ଛୁଆ 30 ଟଙ୍କା ଲାଗି କେନ୍ତା ହେଇଯାଉଛେ। ଆଉ ତୁମକେ ବି କହୁଛେଁ, ଭଲ୍ ସେ ଚଲବାର ଅଛେ ତ ଚଲ। କେନ୍ତା କର୍ମା ହେଟା ହେଲେ କହ। କେନ୍ତା ଆଉ କର୍ମା? ଚଲ ସେ ଗଉଁଟିଆ ନେ ଯାଉଁ, ଯେ ପଇସା ଟିକେ ହେଲେ ମାଗମା, ତୁମକେ ଦେଖାମି ଡକ୍ଟର ନେ କା। ଗଉଁଟିଆ ଦଦା ନୁ ଫେରି ଟଙ୍କା 2000 ଆନି ପକାଲା ନ। ହେଁ? 2000 ଟଙ୍କା ହେଲେ ଗ୍ରୁପ ଛୁଟୁ ଆନିଥିଲି, ଫେରି ଦେବା। କେନ୍ତା କରବ ଆଉ? ଚଲ, ମୁଇଁ ତାହାକେ ଛୁଟି ଦେମି ନ। ଶାଗ ସବଜି ବିଚି କରି, ଲେକିନ୍ ଏଖେନ୍ ତ ଚଲ। ଚଲ। ଚଲ, ଚାଲି ପାରବ ତ? ହଁ। ଚଲ। ଏଇଠି ଆସ ଗୋ। ପୂଜା ମୁନ୍ଦା ଟିକେ କରୁଥିଲା ଯେ ମଦ ପିଇକିରି ସେଟା ମତୁଆଲ ହେଇଗଲା ଯେ ଆଉ କେନ୍ତି ତାର ଦେଖ ତ କେନ୍ ହାଲତ ଥି ଅଛି ଏଟା ଯେ। ଚଲ ଗୋ। ଜୁହାର, ଜୁହାର। ଜୁହାର, ଜୁହାର, ଜୁହାର। କାଁ ହେଲା ବୋ? ଦାଦା, କାଣା କହୁଥିଲୁ କି 1000 ଟଙ୍କା ଉଧାର ଦେଇଥିତ ବେଲେ। 1000 ଟଙ୍କା? ହଁ। କାଁ ହେଲା ଯେ 1000 ଟଙ୍କା କାଁ କରବ ଯେ? ଗଲା ଥର ଯେନ୍ତି 1000 ଦେଇଥିଲ, ଆଉ ବାକି ଛୁଟବାର ଅଛେ, ଲେକିନ୍ ଆଉ 1000 ଦେଇଥିତ ବୋଲେ ଟିକେ କାମ୍ ଥିଲା ଦାଦା। ଓ, ବେଲେ ମୁଇଁ ପଇସାଟା ଦଉଥିବି, ଇ ନେଇ ନେଇକିରି ମଦ ପିଉଥିବା ସେ କଙ୍ଗାଲୁ ଘର୍ ନେ, ହେଁ? ଆଉ କେତେ ପଇସା ଦେବି କହ ତ? ନି ଦାଦା, ଏଟା ମଦ ପିଇବାର ଲାଗି ନି, ତାଙ୍କର ଦେହ ଟିକେ ବହୁତ ଖରାପ ଅଛେ, ବହୁତ ସିରିୟସ୍ ଅଛନ୍ ସେ। କାଁ ହେଇଗଲା ଫେର୍? କିଏ ଜାନଛେ ଦାଦା, ଆମେ ତ ବୁଝି ନି ପାରଲୁ କାଣା ହେଇଛେ କାଣା ନି। ଆଉ ଧର ଡକ୍ଟର ଦେଇଛେ, ପଢ କାଣା ହେଇଛେ ଯେ। ହଁ, ହଁ। କନ୍ତରିଆ ହିସାବେ ବେଲେ ଦେଇଥିତ ନା ଏବେ। ଓହୋ, ତୁଇ ମାନେ ଇଣ୍ଟରେଷ୍ଟ ବି ଦେବୁ କନ୍ତରିଆ? ହଁ ଗୋ ଦାଦା। ହଁ, କାମ କର କହେଲେ ତ କରୁନି, ମଦ ପିଇଲୁ, ସେ ତାର ସଙ୍ଗେ ଚଏତାଲୁକେ। ନେଇ ନେଇକିରି ତ ଦୁହିଟା ପିଇଲା ବୋ, ସୋର୍ ନି। ଇଏ ବୁଆ, ଇଟା ତ ମହା ଅସୁବିଧା ହେଇଗଲା। କାଣା ହେଲା ଦାଦା? କାଣା ହେଇଗଲା? କିଛି ନି, ଟିକେ ନକ କରି ଦେଖେ ଲାଗବା। ଏଟା ବଡ଼ ଡାକ୍ତର ନେକେ ଯାଇ ଲାଗବା, ଇ ଆମର ଇ ଆଖେ ପାଖେ ନି ହୁଏ। ହେନ୍ତା ନି କର ଦାଦା। ତୁମେ ଇ ଏଖେନ୍ ଆମର ସାହା ଭରସା ହୋ, ଆଉ ତୁମେ ଇ ଗାଁର ସବକରି ସୁବିଧା ଅସୁବିଧା ବୁଝସ, ଆମର ହେଲେ ବୁଝ। ମାନୁଛେଁ, ମୋର୍ ଗହେତା ମତୁଆଲଟିଏ, ଲେକିନ୍ ମୋର୍ ବି ତ ଦୁଇଟା ଛୁଆ ଅଛନ୍ ଦାଦା। ଇ ମାନେ ଯଦି ନି ରହେବେ ବୋଲେ ଦୁଇଟା ଛୁଆକେ ନେଇକରି କେନ୍ତା ଚଲବି ମୁଇଁ, କେନ୍ତା ରହେମି? ବୁଝ ଦାଦା ଆମର୍ କଥାକେ ଟିକେ। ଦେଖ ବୋ, ଦେଖ, ବୁଝ। ତତେ ଏତେ କହେଲା ପରେ ବି ତ ନି ବୁଝଲୁ। ମୁଇଁ ଏକଲା ନୁହେଁ, ଗାଁ ଗୁଟା ବୁଝଉଛନ୍ ତତେ। ଦେଖ ତ, ଇଏ କେନୁ ଆନବେ ଆଉ ତତେ? ଶାଗ୍ ସବଜି ଏନ୍ ଟେନ୍ ବିକି ଭାଙ୍ଗି କରି ତ ପରିବାର ଚଲଉଛନ୍। ଦୁଇ ନମ୍ବର ଥି ଯେନ୍ଟା ଘରେ ସେଭିଂ ଅଛେ, ଏଟାକେ ନେଇକିରି ମଦ ପିଉଛୁ। ତୋର୍ ସଙ୍ଗସାଥି ମାନକର୍ ସଙ୍ଗେ ପିଇ ଖାଇକିରି ଏସ୍ କରିଦଉଛ। ବୋଇଲେ ଏଖେନ୍ କେନ୍ତା କରବୁ କହ? ନି ପିଏଁ ବୋ ଦାଦା, ଆଉ ଇଟା ଲାଷ୍ଟ, ହଁ ବେ, ତତେ ବି କହୁଛେଁ, ଲାଷ୍ଟ ଇଟା ଆଉ ନି ପିଏଁ। ନି ଗୋ ବୁଆ ସେନ, ଏନ୍ତା ନୁହେଁ, ହଜାରେ ବୋଲି କଥା ନୁହେଁ। ଯେନ୍ଟା ଲାଗ୍ବା, ସରକାର ତ ଆଜକାଲ ବହୁତ ସୁବିଧା କରିଦେଇଛନ୍, ହେଟା ବି କରିଦେମା। ତାର୍ ଉପରେ ଯେନ୍ଟା ଲାଗ୍ବା ମୁଇଁ ଦେବି, ମନା ନି କର, ହେଲା? ଉପର ବେଲା ଆଏବ ଯ, ବେଲ ବୁଡ଼ା ପଇସା ନେଇଯିବ ଯ। ଠିକ୍। ଆଉ ବୁଝଲୁ ବିକି, ଆଉ ପିଆ ଖିଆ କରବାର୍ ଯଦି ବାଟେ ଘାଟେ ଦେଖିଛେ ବୋଇଲେ ତୁଇ କଥା ତୋର୍ ବୁଝବୁ ରେ ଭାଇ, ଆମେ ତତେ ଆଉ ନି ଦେ। ନି କରେ ଦା, ନି କରେ, ହଁ। ଠିକ୍ ଅଛେ। ହଁ, ଠିକ୍ ଅଛେ, ଯ, ଯ, ଯ। ଚାଲ ଗୋ, ଚାଲ।